ଦେଖୁନ୍, ମୁଇଁ ଫେର୍ ଥରେ ପହଞ୍ଚି ଗଲି ରିଦ୍ଧି ହ୍ୟାଣ୍ଡଲୁମ୍ କେ। ବହେନ ଜୁହାର। ଆଉ ଆପଣମାନଙ୍କୁ ବି ମୋର ଆଡୁ ଜୁହାର। ମୋର ପୁରା ଆଶାର ବିଶ୍ୱାସ ଆପଣମାନେ ବହୁତ ଭଲ୍ ଥିବେ। ହେଲେ ବହେନଙ୍କର ଘର ଯେନ୍ ଜାଗାରେ ଥିଲା, ସେ ଜାଗାରେ ଆଉ ସେ ଘରଟା ନାଇଁନ, ଗୁଟେ ନୂଆ ଜାଗାରେ ସିଫ୍ଟ ହେଇ ସାରିଛନ୍। ବହେନଙ୍କର ବର୍ତ୍ତମାନ ଘରଟା ହେଇ ଷ୍ଟେଟ୍ ବ୍ୟାଙ୍କ ସାମ୍ନାରେ ଅଛେ ଆଉ ରୋଡ ପଏଣ୍ଟରେ ଅଛେ। ଯିଏ ବି ଆସୁଛନ୍, ଯଦି ଅସୁବିଧା ହେବା ତ ବହେନଙ୍କର ନମ୍ବରରେ କଲ୍ କରବେ ପହେଲା ନା, ଆପଣମାନଙ୍କୁ ସୁବିଧା ହେବା। ତ ଆମର ଦର୍ଶକ ଲାଗି ଆଜି କାଣା ରହେବା? ଆଜି ସବୁ ରଜ ଆଉ ଷଷ୍ଠୀ ତ ଆସିଗଲାନ, ସବୁ ସ୍ପେଶାଲ ଦେଖା ହେବା, ସବୁ ପୁରା ଅଫର ପ୍ରାଇସ ରେ ହିଁ ଦେଖା ହେବା। ପହେଲାନୁ କାଣା ଦେଖବାକେ ମିଲବା? ପହେଲା ଆଜି 2300 ରୁ ଷ୍ଟାର୍ଟ କର୍ମା। 2300 ରୁ। ଚାଲ। ଆମର ପାଖେ ତ ସବୁବେଲେ 700, 800, 1000, 1500 ସବୁ ଶାଢୀ ଆଭେଲେବଲ ଅଛେ, ବାକି 2300 ରୁ ଷ୍ଟାର୍ଟ କର୍ମା। ଠିକ୍। ଦେଖମା, ପହେଲା କଲେକ୍ସନ। ମୁଇଁ ଟିକେ ବହେନଙ୍କର ପାଖକେ ପଲେଇ ଆସି, ପୁରା କ୍ଲୋଜ ଅପ୍ ଭିଡିଓ କରାହେବା। ଏଟା ତାର ଆଁଚଲ ରହୁଛେ। ତାର ଫୁଲ ବଡି ରହୁଛେ। ପୁରା ସବଟା କାମ ରେ ହେଇଛେ, ମାତ୍ର 2300 ଟଙ୍କା ପଡବା। ମାତ୍ର 2300? ହଁ। ଶାଢୀ ଦେଖିଲେ କେନ୍ତା ରହୁଛେ, ତେହେରୁ ଦେଖୁନ୍, ଇ ଶାଢୀ ଦେଖୁନ୍, ବହୁତ ବଢିଆ ଲାଗବା ଇଟା ବି। ଏଟା 2600 ରହେବା। ଇଟା 2600? ହଁ। ଆଚ୍ଛା। ସବୁ କମ କମ ପ୍ରାଇସ ରେ ଆସିଛେ ଏଥର। ସବୁ ନୂଆ ନୂଆ ଡିଜାଇନ ର ଶାଢୀ ମାନେ। ଦେଖୁନ୍, ପହେଲା ମୁହଁ ସାଇଡ୍ ଟା ଦେଖିନୁ। ବେଶ। ଇଟା କେତେ ବୋଲୁଛନ୍? ଏଇଟା ବି 2600 ଟଙ୍କା ପଡବା। 2600 ଟଙ୍କା। ଆଚ୍ଛା। ତାର ଏଇଟା କଲର ଅପସନ ୟେଲୋ କଲର ରେ ଅଛେ। ଏଟା ପିଙ୍କ କଲର ଟାଇପ ରେ ଅଛେ, ଏଇଟା ୟେଲୋ କଲର। Colour option. ଆଚ୍ଛା। ଇଟା ଦେଖୁନ୍, ପହେଲା ମୁହଁ ସାଇଡ୍ ଦେଖିଲେ? ହଁ। ଏଇଟା 2700 ପଡବା। 2700 ଟଙ୍କା। ଆଚ୍ଛା। ଆଚ୍ଛା, ମୋବାଇଲ ନମ୍ବର ଯେନ୍ଟା ଥିଲା ହେଟା ହିଁ ଅଛେ ନା? ହଁ, ମୋବାଇଲ ନମ୍ବର ଯେନ୍ଟା ଥିଲା ହେଟା ହିଁ ଅଛେ। ଖାଲି ଆଡ୍ରେସ ଚେଞ୍ଜ ହେଇଛେ? ହଁ। ଠିକ୍। ଆଡ୍ରେସ ବି ହେଇଟା ଷ୍ଟେଟ ବ୍ୟାଙ୍କ ରୁ ଯେନ୍ ଶିବ ମନ୍ଦିର ଯିବାର ରାସ୍ତା ଥିଲା, ସେ ରାସ୍ତା କେ ଯିବାର କେ ଆଉ ନାଇଁ ପଡେ, ପୁରା ରୋଡ ଉପରେ ହିଁ ଏଇଟା ଘର ଅଛି। ହେଇ ଆଡ୍ରେସ? ପୁରା ହେଇ ଆଡ୍ରେସ ହିଁ ଅଛି। ଆଡ୍ରେସ ବି ଚେଞ୍ଜ ନାଇଁ ହେଇ? ନାଇଁ ହେଇ। ଖାଲି ଘର ଚେଞ୍ଜ ହେଇଛେ? ହଁ। ଏଇଟା ବ୍ଲୁ ଆଉ ରେଡ କଲର ରେ ଅଛି, ଏଇଟା ବି 2700 ଟଙ୍କା ପଡବା। 2700 ଟଙ୍କା। ଠିକ୍। ଆଜି ଆମେ ବଢିଆ ବଢିଆ କଲେକ୍ସନ କଭର କର୍ମା ଇ ଭିଡିଓରେ। ଦେଖୁନ୍। ଏଇଟା ପିଙ୍କ କଲର ଆଉ ବ୍ଲୁ କଲର ରେ ଅଛି। ବହୁତ ବଢିଆ ଲାଗୁଛେ, ଏଇଟା ବି 2700 ଟଙ୍କା ପଡବା। 2700 ଟଙ୍କା। ଠିକ୍। ଦେଖୁନ୍। ସବୁ ଶାଢୀରେ ରେଟ ମାନେ କମି ଯାଇଛି। କମିଛେ ନି କେଁ? ହଁ। ଇ ଶାଢୀ ମାନେ ସବୁ 3000, 3100 ପଡୁଥିଲେ, ଇହାଦେ 2700, 2800। ପଡୁଥିଲା, ଇହାଦେ 3100 ହେଇଛେ। ଇହାଦେ 2700, 2800। 2700 ହେଇଛେ। ହଁ, ଏଇଟା ବି 2700 ଟଙ୍କା। ଆଚ୍ଛା, ଆଚ୍ଛା, ଆଚ୍ଛା। ବନେ କମିଛେ ତାହେଲେ। ହଁ। ଦେଖୁନ୍, କେତେ ସୁନ୍ଦର ଡିଜାଇନ ପଡିଛେ। ଆପଣମାନେ ଭଲସେ ଦେଖବେ, ଜାନି ପାରବେ। ଗ୍ରୀନ କଲର ରେ ତାର ଆଁଚଲ ରହୁଛେ। ହଁ। ଆର୍ ରେଡ କଲର ବଡି ରହୁଛେ। ହଁ। ପୁରା ବଢିଆ ଦିଶୁଛେ। ଆଉ 2700 ଟଙ୍କା ହେଟା ବି ପଡବା। 2700 ଟଙ୍କା। ଆଚ୍ଛା। ଇ ଶାଢୀର କାମ ଦେଖୁନ୍ ଆପଣମାନେ। ଏଟା ତାର ଆଁଚଲ। ହଁ। ଦେଖିଲେ? ଏଟା 2900 ପଡବା। 2900 ଟଙ୍କା। ଆଚ୍ଛା। ହଁ, ଦେଖୁନ୍, ଇ ଶାଢୀର କଲର ଆପଣମାନେ ଦେଖୁନ୍। 3D pattern ରେ ଅଛି ଏଟା। ଦେଖିଲେ? ଏଟା ବି 2800 ପଡବା। 2800 ଟଙ୍କା। ଆଚ୍ଛା, ଯେନ୍ଟା ଦେଖିଲେ ଏକ ନମ୍ବର ଲାଗୁଛେ। ଦେଖୁନ୍, ଦେଖୁନ୍ ଭଲ ଭାବେ। ସବୁ ନୂଆ ନୂଆ କଲେକ୍ସନ ଆସିଛେ ଏଥର। ହଁ, ହଁ, ହଁ। ଏଟା ବି 2800 ପଡବା। 2800 ଟଙ୍କା। ଆଚ୍ଛା। ଏଟା ଗୋଟେ ବହୁତ ବଢିଆ ଦିଶୁଛେ। ନୂଆ ଶାଢୀ, ପୁରା ବଡ ଶାଢୀ ବାଗି ଦିଶୁଛେ ଏଟା। ଦେଖୁନ୍, ପୁରା ବଡ ଶାଢୀ ବାଗି ଥୁଇ ହଉଛେ। ତାର ବଡି ବି ବହୁତ ବଢିଆ ଦିଶୁଛେ। ଏଟା 2900 ଟଙ୍କା ପଡବା। 2900। ଆଚ୍ଛା, ସ୍କ୍ରିନଶଟ ନଉଥିବେ, ଭୁଲବେ ନାଇଁ। ଦେଖୁନ୍, ଇ ଶାଢୀର କଲର ଦେଖୁନ୍, ଲୁଭେଇ ଯିବେ ସାଙ୍ଗେ ସାଙ୍ଗ। ଏଟା ତାର ଆଁଚଲ। ଆରେ ବାହ! ଏଟା 2900 ପଡବା। 2900। ଆଚ୍ଛା, ଦେଖୁନ୍, ଦେଖୁନ୍ ଭଲ ଭାବେ। ପୁରା ଭଲସେ ଦେଖୁନ୍। ଏଟା ତାର ବଡି ସାଇଡ ନାଇଁ? ହଁ, ଏଟା ଭଲ ଦିଶୁଛେ ଦେଖ। ଚକ୍ର ଡିଜାଇନ ରେ ବି ଅଛି। ତେହେରୁ ଏଟା ଗୁଟେ ସାଇନିଂ ପ୍ୟାଟର୍ନ ରେ ଅଛେ। ବହୁତ ସାଇନିଂ ଆସୁଛେ ଏଇ ଶାଢ଼ୀଟା। ଆରେ ବାହ, ଦେଖୁନ୍, ଲୁକ୍ ଦେଖୁନ୍, ବଢ଼ିଆ ଲାଗଲା ଏଇଟା ବି। 3000 ଟଙ୍କା ପଡ଼ବା। 3000 ଟଙ୍କା। ହଁ। ଆଚ୍ଛା। ଆର୍ ଇଟା ଦେଖୁନ୍, ଇଟା ବି ବଢ଼ିଆ ଲାଗବା ଆପଣମାନଙ୍କୁ, ପକ୍କା ଗ୍ୟାରେଣ୍ଟି ଭଲ୍ ଲାଗବା। ଦେଖୁନ୍। ଏଟା ତାର ଆଞ୍ଚଲ। ହଁ। ୱାନ୍ ସାଇଡ୍ ଡିଜାଇନ ରେ ଏଇଟା ଅଛେ। ହଁ। ଏଟା ବି 2900 ଟଙ୍କା ପଡ଼ବା। 2900 ଟଙ୍କା। ଆଚ୍ଛା। ଇତାର କାମଟା ଦେଖିଦେମା। ଏଟା ତଲେ ଉପରେ ସପ୍ଟା ରହୁଛେ ଏଟା। ହଁ, ଦେଖୁନ୍। ଏଟା କଫି କଲର ବର୍ଡର ରେ ଆସିଛେ। ଦେଖିଲେ? ଏଟା 3000 ଟଙ୍କା ପଡ଼ବା। 3000 ଟଙ୍କା? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ କାଣା ରଜ ଲାଗି କେତେ ଉଞ୍ଚା ଦାମ ତକ ଦେଖମା ଯେ? ଆଜି 12,000 ତକ ଦେଖମା। 12,000 ତକ, ଠିକ୍। ଦେଖୁନ୍, ଇ ଶାଢ଼ୀ ବି ଖତରନାକ ଲାଗୁଛେ। ଦେଖୁନ୍, ଶାଗୁଆରେ ମୁହଁ ଆଉ ଲାଇଟ୍ କଲର ଆଉ ରେଡ୍। ଲାଇଟ୍ କଲରରେ ବଡି। ମଝିରେ ମନ୍ଦିର ଟାଇପ ର ଅଛି। ଇଟା ଗୁଟେ ବଢ଼ିଆ କଲର ହେଇଛେ, ଦେଖୁନ୍। ଏଟା ତାର ମେହେନ୍ଦି ଆଉ ବ୍ଲୁ କଲର ରେ ଆସିଛେ ଏଟା। ଏଟା ଦୁଇଟା ତିନିଟା କଲର ଅଛି ତାର। ବର୍ତ୍ତମାନ ଅଛି? ହଁ। ଏ ଶାଢ଼ୀଟା ଥାନ ପ୍ୟାଟର୍ନ ରେ ଆସି, ଏଥର ଧଡ଼ି ବାଲା ବର୍ଡର ବାଲା ଆସିଛି। ଆଚ୍ଛା, ଦେଖୁନ୍। ଏଟା 3100 ଟଙ୍କା ପଡ଼ବା। 3100 ଟଙ୍କା। ଆଚ୍ଛା। ତାର ପିଙ୍କ କଲର ଗୁଟେ ଅଛି। ଦେଖୁନ୍, ମସ୍ତ କଲେକ୍ସନ ଦେଖୁନ୍, ଦୁଇଟା କଲର ରେ। ଆଉ ଗୁଟେ କଲର ବାହାରିବା। ବ୍ଲୁ କଲର ଅଛି। ତିନିଟା କଲର ରେ ବାହାରୁଛେ। ତାର ତିନିଟା କଲର ଅଛି। ଯେନ୍ଟା ବି ପସନ୍ଦ ଲାଗୁଛେ ଆମକୁ ସ୍କ୍ରିନଶଟ ଘିଚି କରି ପଠଉନ୍। ଜଲଦି ଜଲଦି। ଦେଖୁନ୍। ଏଟା ଗୁଟେ ଟି ବ୍ଲୁ ରେ ଆସିଛେ। ଦେଖୁନ୍। କଫି ବର୍ଡର ଅଛେ ଏଟା। ଆଁଚଲ ବି କଫି ଅଛେ। ଏଟା ଫୁଲ ବଡି। ଏଟା 3100 ଟଙ୍କା ପଡ଼ବା। 3100। କାମ ଦେଖି ପାରୁଛନ୍ କେତେ କ୍ଲିୟର ରହୁଛେ? କ୍ଲିୟର ବି ରହୁଛେ ଆଉ ବଡ ଶାଢ଼ୀ ବାଗି ଅଛେ ପୁରା। ବଡ ଶାଢ଼ୀ ବାଗି ଦିଶୁଛେ, ସତ୍ କେ ସତ୍। ହଁ, ଦେଖୁନ୍। ଆଁଚଲ। ବଡି ସାଇଡ୍ ଦେଖୁନ୍। ପୁରା ବଡ ଶାଢ଼ୀ ବାଗି ଦିଶୁଛେ। ହଁ। ଏଟା ବି 3100 ଟଙ୍କା ପଡ଼ବା। 3100 ଟଙ୍କା। ଆଚ୍ଛା। ଇଟା କେନ୍ତା ରହେବା ଦେଖମା। ଦାମ ତ ପକ୍କା ଜାନମା ଆମେ, ହେଲେ ମଜା ନାଇଁ ଲାଗେ। ଦେଖୁନ୍, ଦେଖୁନ୍ ଭଲସେ। ଏଟା ବି 3100 ଟଙ୍କା ପଡ଼ବା। 3100 ଟଙ୍କା। ହଁ। ଆଉ କାଣା ବାହାରବା? ଇ ଶାଢ଼ୀର କାମ ଦେଖୁନ୍, ଟିକେ ଡିଫରେଣ୍ଟ ଅଛେ, ଲେକିନ୍ ମସ୍ତ ଲାଗବା ଇଟା ବି। ଏଟା ବି କୁଠି କୁଠି ଟାଇପ ରେ ଅଛେ ଇ ଶାଢ଼ୀଟା ବି। ଦେଖଲେ? ଏଟା 3000 ଟଙ୍କା ପଡ଼ବା। 3000 ଟଙ୍କା। ଆଚ୍ଛା। ଏଟା ଥାନ ଶାଢ଼ୀ। ହଁ। ତାର ମେରୁନ କଲର ଆସିଥିଲା, ଏଥର ବ୍ଲୁ କଲର ଆସିଛି। ହଁ। ମେରୁନ କଲର ର ଥିଲା ଏଟା। କଲର ଚେଞ୍ଜ ହେଇଗଲା ନାଇଁ? ହଁ। ଦେଖୁନ୍, ଥାନ କଲେକ୍ସନ। ଏଟା 2900 ଟଙ୍କା ପଡ଼ବା। 2900 ଟଙ୍କା। ଆଚ୍ଛା। ଆଏ ଦେଖୁନ୍। ପକ୍କା ଇ ଶାଢ଼ୀ ବହୁତ ପସନ୍ଦ କରବେ। ଦେଖୁନ୍, ବହୁତ ପସନ୍ଦ କରବେ। ଏଟା 3200 ଟଙ୍କା ପଡ଼ବା। 3200 ଟଙ୍କା। ଏ ଦେଖୁନ୍, ରଜ ଆଉ ଶୀତଳ ଷଷ୍ଠୀ ପୁରା ପାଖ ପାଖ କେ ହେଲାନ। ଆଁଚଲଟା କେତେ ବଢ଼ିଆ ଅଛେ ଦେଖୁନ୍। ଦେଖୁନ୍। 3500 ଟଙ୍କା ପଡ଼ବା। 3500। ନୂଆଖାଇ ବି ଆଉ ବେଶୀ ଦିନ ନାଇଁନ। ଓଗୋ, କାଁ ବୋଲସନ୍ ଯେ, ସମ୍ବଲପୁରୀ ଦିନ ବି ବେଶୀ ଦିନ ନାଇଁନ। ସବୁ ଗୁଟେ ପରେ ଗୁଟେ ଲାଗିଛେ। ଦେଖୁନ୍, ଏ ଶାଢ଼ୀର ଆଁଚଲ। କେତେ ଫାଇନ ଅଛେ। ଆଉ ଇଟା ତାର ବଡି ସାଇଡ୍ ନାଇଁ କି? ଆଚ୍ଛା। 3300 ଟଙ୍କା। 3300। ଠିକ୍। ଏଟା ଗୁଟେ ପେରେ ପେରେ ଟାଇପ ରେ ଅଛି। ହଁ। ଦେଖମା କେନ୍ତା ଦିଶୁଛେ। ଆରେ ବାହ, ପୁରା ନୂଆ ଭେରାଇଟି ଏ। ଦେଖୁନ୍, ମୋର୍ ହିସାବେ ଆଏଜ୍ ଆପଣମାନେ ଇଟା ପହେଲା ଦେଖୁଥିବେ। ଦେଖୁନ୍, ମୁଇଁ ତ ପହେଲା ଦେଖୁଛେଁ, ବାକି ଆପଣଙ୍କର କଥା ତ ମୁଇଁ କହି ନାଇଁ ପାରେ। 3600 ଟଙ୍କା ପଡ଼ବା। 3600। ଏଇଟା ଗୁଟେ ତାର କଲର ଅପସନ ଅଛି। Colour option. Red colour. ହେଟା ବ୍ଲୁ କଲର ରେ ଅଛି। ଗୁଟା ଗୁଟା କାମ ଦେଖି ପାରୁଛନ୍, ବାରି ହଉଛେ। ଆଉ କାଣା ବାହାରିବା? Double border. Double border. ଦେଖୁନ୍, ଡବଲ ବର୍ଡର ବି ପାଖେ ପାଖେ ପଡ଼ିଛେ। ତାର ଆଁଚଲ ବି ବହୁତ ବଢ଼ିଆ ଅଛେ। ବଢ଼ିଆ। 3500 ଟଙ୍କା ପଡ଼ବା। 3500। ଇତାର କାମ ଦେଖୁନ୍। କଲର ଯେତକି ସୁନ୍ଦର ଲାଗୁଛେ, ଡିଜାଇନ ବି ହେତକି ସୁନ୍ଦର। ଲାଗୁଛି। ହେ ଦେଖୁନ୍। ଅରେଞ୍ଜରେ ବ୍ଲୁ କଲର ଅଛି। ହଁ, ଦେଖୁନ୍। ଏଟା ବି 3500 ଟଙ୍କା ପଡବା। 3500। ଠିକ୍। ଦେଖମା ଇ ଶାଢ଼ୀର କାମ। ଲାଇଟ୍ କଲରରେ ଏଇଟା। 3500 ଟଙ୍କା। 3500। ଗୁଟେ ଗୁଟେ ଶାଢ଼ୀ ଦେଖତେଲ୍ ଯାଉନ୍ ଆଉ ଦାମ ବି ଜାନତେଲ୍ ଯାଉନ୍। ଯେନ୍ ଶାଢ଼ୀ ଆପଣମାନକୁ ଭଲ୍ ଲାଗବା, ବଜେଟରେ ଆସବା, ଫଟାଫଟ ବୁକ୍ କରବେ, ଫଟାଫଟ, ଦେରି ନାଇଁ କରବେ। ଦେଖୁନ୍। 3700 ଟଙ୍କା। 3700। ଏଇଟା ତାର କଲର ଅଛି। ଦେଖମା କଲର। ରେଡରେ ଅଛି, ଏଇଟା ପିଙ୍କ କଲର। ହଁ। ଗ୍ରୀନ କଲର ଟାଇପରେ ଅଛି। ଏଇଟା ବି କୁଠା କୁଠା ଟାଇପରେ ଅଛି ଏଇ ଶାଢ଼ୀଟା। ଦେଖୁନ୍, କୁଠା କୁଠା ଟାଇପର ସମ୍ବଲପୁରୀ। ଦେଖଲେ, ଆରେ ବାହ, ଏ ଦେଖ। ଏଟା 4000 ଟଙ୍କା ପଡବା। 4000 ଟଙ୍କା, ନାଇଁ କେଁ? ଆଉ ଦେଖମା କାଣା ବାହାରିବା। ଦେଖୁନ୍ ଇ ଶାଢ଼ୀ। ପୁରା ଭଲସେ ଦେଖବେ ଆପଣମାନେ। କାମ ବହୁତ ବଢ଼ିଆ ଦିଆହେଇଛେ। ଏତେ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ଏଥି ଆସିଯିବା, ନାଇଁ କେଁ? ହଁ। ଏଟା ତାର ଆଞ୍ଚଲ ରହୁଛେ। ଦେଖଲେ? ଚକ୍ର ଆଉ ମନ୍ଦିର ଟାଇପର ଅଛି, ତଲେ ବର୍ଡରରେ ହାତୀ ଅଛି। ହଁ। ତ ଇତାର ପ୍ରାଇସ୍ ରହେବା? 4500 ଟଙ୍କା ପଡବା। 4500? ହଁ। ଠିକ୍। ଦେଖୁନ୍ ଇ ମଡେଲ ଦେଖୁନ୍, ଦେଖୁନ୍ ସାର୍, ଆପଣମାନେ ପହେଲା ବୁକିଂ କରବେ। ଦେଖୁନ୍। 4400 ଟଙ୍କା ପଡବା। 4400? ହଁ। ଆଚ୍ଛା, ବହିନଙ୍କର ତ ଷ୍ଟକ୍ ବହୁତ ସାରା ବଢ଼ିଗଲାନ, ଆପଣମାନେ ଦେଖିପାରୁଛନ୍। ଦେଖୁନ୍। ଏଟା ତାର ଆଞ୍ଚଲ। ଦେଖୁନ୍, ବରପାଲି କଲେକ୍ସନ। 4300 ଟଙ୍କା ପଡବା। 4300। ଆଚ୍ଛା। ଇତାର ଲୁକ୍‌ଟା ଦେଖୁନ୍। ଏଟା ସବୁବେଲେ ରନିଂ ଅଛି ଇ ଶାଢ଼ୀଟା। ରନିଂ ଅଛି? ହଁ। ଚଲୁଛେ ନ? ସବୁବେଲେ ଚଲୁଛେ, ସବୁବେଲେ ଆମର ପାଖେ ଦୁଇ ପିସ୍ ଆଭେଲେବଲ ରହେସି। ଆଭେଲେବଲ ରହେସି। 4800 ଟଙ୍କା। 4800। ଆଚ୍ଛା। ହଁ, ଆରେ ବାହ, ବାହ। ଦେଖୁନ୍, ପୁରା ମହଙ୍ଗା ଶାଢ଼ୀ ବାଗିର ଲାଗୁଛେ। ପୁରା ପାଟ ବାଗି ଦିଶୁଛେ, ବହୁତ ସାଇନିଂ ବି ଆସୁଛେ। କଫି ବର୍ଡରରେ ଅଛି ଏଟା। ଆଞ୍ଚଲଟା ବି ପୁରା ସେମ୍ ଅଛି। ଦେଖୁନ୍, ପୁରା ବଡ଼ ଶାଢ଼ୀ। 5000 ଟଙ୍କା ପଡବା। ପୁରା ବଡ଼ ଶାଢ଼ୀ ବାଗିର ଲାଗୁଛେ। 5000 ନାଇଁ? ହଁ, ଏଇଟା ତାର କଲର ଅପସନ ଅଛି। ଦୁସରା କଲର। ହଁ। ବଢ଼ିଆ ଲାଗଲା ଦୁହି କଲର। ଯେନ୍ ଶାଢ଼ୀ ଧରିଛନ୍ ସେଟା ବି କମ୍ ନୁହେଁ। ଦେଖୁନ୍। ତାର ବି ବର୍ଡର ବହୁତ ବଢ଼ିଆ ଅଛି, ବଡି ବି। ହେ ଦେଖୁନ୍। ଏଟା ତାର ଆଞ୍ଚଲ ରହୁଛେ। ଏଟା ବ୍ଲାଉଜ ପିସ୍ ଆସବା। ଦେଖୁନ୍। ଏଟା 5500 ଟଙ୍କା ପଡବା। 5500। ହଁ, ତାର ବି ଏଟା ଗୁଟେ କଲର ଅପସନ ଅଛି। ସେଟା ଗାଜର କଲରରେ ଅଛି, ଏଟା ପିଙ୍କ କଲର। ବଢ଼ିଆ ଲାଗଲା, ଦୁହି କଲର ଏକ ସେ ଏକ ହେଇଛେ। ଏଟା ଗୁଟେ ନବକୋଠିରେ ଆସିଛି। ବହୁତ କମ ରେଟରେ। ସତେ। 7000, 6500 ଏନ୍ତା ମିଲୁଥିଲା। ଇହାଦେ ମାତ୍ର 5500ରେ ଏଟା। ଦେଖୁନ୍, ନବକୋଠି କାହିଁ ପାଇବେ ଏନ୍ତା ରେଟରେ? 5500 ଟଙ୍କା। 5500। ଆରେ ବାପରେ! ଦେଖମା ଇତାର କାମ। ସପ୍ଟା ପଡ଼ିଛେ ତଲ୍ ଉପର। ପୁରା ସିମ୍ପଲ ବାଗିର ରହୁଛେ। ଶାଢ଼ୀଟା ଆଗର ଭିଡିଓରେ ବି ଆମେ ଦେଖେଇଥିଲୁ ଯେ ଷ୍ଟକ୍ ସରି ଯାଇଥିଲା, ଏଇଟା ଫିର ଆସିଛି। ଦୁବାରା ଆଇଛି। ଦେଖୁନ୍। ଏଇଟା ବି 5500 ଟଙ୍କା ପଡବା। ଦୁହି ଫାଲେ ସପ୍ଟା ଥାଇ କରି? ହଁ। ଇହାଦେ ଟିକେ ଉଚ୍ଚା ରେଟର ଦେଖମା। ଉଚ୍ଚା ରେଟ୍ ନାଇଁ କେଁ? ଠିକ୍। ଆପଣମାନେ ଯୁଡ଼ି ହେଇକରି ରହେବେ। ଦେଖୁନ୍, ଇ ଶାଢ଼ୀର କାମ। ପହେଲା ଆପଣମାନକୁ ଇତାର ଆଞ୍ଚଲ ସାଇଡଟା ଦେଖେଇ ଦଉଛେଁ। ଏଟା ତାର ଆଞ୍ଚଲ ଷ୍ଟାରରେ ରହେବା। ବଡିରେ ବି ଷ୍ଟାର ରହୁଛେ। ଧଡ଼ି ବି ମାନେ କେତନି କେତେ ଉଷାର ରହୁଛେ। ଚଉଡ଼ା ରହୁଛେ। ଆଉ ବ୍ଲାଉଜ ପିସ୍‌ରେ ବି ତାର ୱାର୍କ ଆସବା। ୱାର୍କ ଆସବା, ନାଇଁ କେଁ? ଆସବା, ହଁ। 6000 ଟଙ୍କା ପଡବା। 6000 ଟଙ୍କା, ଠିକ୍। ଦେଖୁନ୍। ଏଟା ବି ଡବଲ ବର୍ଡରରେ ଅଛେ। ଦେଖୁନ୍। ଆରେ ବାହ! ତାର ବି ବ୍ଲାଉଜ ପିସ୍ ୱାର୍କ ଆସବା, ଏଟା ବ୍ଲାଉଜ ପିସ୍ ରହେବା, ଏଟା ଆଞ୍ଚଲ ରହେବା। ଫୁଲ ବଡି ଏଟା ରହେବା। ଦେଖୁନ୍। 6700 ଟଙ୍କା ପଡବା। 6700? ହଁ। ଆଚ୍ଛା। ଆରେ ବାହ, ଇ କଲର ଦେଖୁନ୍ ଆଉ ଧଡ଼ି ଦେଖୁନ୍, ପୁରା ଭଲସେ ଦେଖୁନ୍, କଲର ଆଉ ଧଡ଼ି, ଡିଜାଇନ ବି ଦେଖୁନ୍। ଆରେ ବାପରେ, ଆଞ୍ଚଲ ବି ମସ୍ତ ହେଇଛେ। ତାର ବଡି ସାଇଡଟା ଆପଣମାନେ ଟିକେ କ୍ଲିୟର ହିସାବେ ଦେଖବେ, ନାଇଁ ହେଲେ ମଜା ନାଇଁ ଲାଗେ। କେତେ କାମ ଅଛେ ଦେଖ। 6300 ଟଙ୍କା। 6300। ଆଚ୍ଛା। ହଁ, ଦେଖୁନ୍, ଇ ମଡେଲ ବଢିଆ ଲାଗବା, ପୁରା ଚିକଚିକଉଥିବା ଇ ଶାଢୀ। ଦେଖୁନ୍, ଚିକଚିକଉଥିବା। ତାର ଆଁଚଲ ଏଟା। ହଁ, ଦେଖୁନ୍। ଏଟା 6000 ଟଙ୍କା ପଡବା। 6000 ଟଙ୍କା। ଆଚ୍ଛା। ଆର୍ ଦେଖୁନ୍, ଇ ଶାଢୀ ଦେଖୁନ୍। ସ୍କ୍ରିନଶଟ ନଉଥିବେ, ଭୁଲବେ ନାଇଁ, ନାଇଁ ହେଲେ ଆପଣମାନେ ଫେର୍ ଘାଟି ହେଇଯିବେ। ବଢିଆ ଲାଗଲା, କଲର ମସ୍ତ ମ୍ୟାଚିଂ ହେଇଛେ। 6200 ଟଙ୍କା। 6200, ୱାଓ, ବରପାଲିରେ ମସ୍ତ ରେଟ୍ ରହୁଛେ। ଦେଖୁନ୍। ଏଟା ଷ୍ଟାଣ୍ଡାର୍ଡ ବର୍ଡରରେ ଆସବା। ହଁ, ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ କଲେକ୍ସନ ଦେଖୁନ୍, ଏକ ନମ୍ବର। 6300 ଟଙ୍କା ପଡବା। 6300। ଆଚ୍ଛା, ଇଥର ଇ କଲରଟା ଦେଖୁନ୍, ଇଟା ଟିକେ ଡିପ୍ ଅଛେ। ହଁ। ଇଟା ଯେନ୍ ଦେଖଲେ ଟିକେ ଲାଇଟ୍ ଅଛେ। ଏଭେ ଯେନ୍ଟା ଦେଖବେ, ଇଟା ଟିକେ ଡିପ୍ ଅଛେ। କଫି ବର୍ଡରରେ ଅଛେ, ସେଟା ରେଡ୍ କଲର ଅଛେ। ଦେଖୁନ୍। ଏଟା 6200 ଟଙ୍କା ପଡବା। ଜାନି ପାରଲେ ଆପଣମାନେ। ଆର୍ ଇତାର କାମ ଦେଖୁନ୍, ପୁରା ମନ୍ଦିର କାମ, ସରି, ତାଜମହଲ କାମ। ତାଜମହଲ ଅଛେ ଏଟା। ଦେଖୁନ୍। ଆରେ ବାହ! 6800 ଟଙ୍କା ପଡବା। 6800। ହଁ। ଗୁଟା ଗୁଟା ଡିଜାଇନ ଦେଖି ପାରୁଛନ୍, ପୁରା ବାରି ହଉଛେ। ଇଟା ଦେଖୁନ୍, ନବକଠି ମଡେଲ। ପୁରା ଦେଖବେ, ଦୌଡ଼ି ଦୌଡ଼ି ପଲେଇ ଆସବେ। ଦେଖୁନ୍। ଏଟା ତାର ଆଁଚଲ। ଠରି ନାଇଁ ପାରନ୍, କାମ ଯେନ୍ତା ହେଇଛେ। 7000 ଟଙ୍କା ପଡବା। 7000 ଟଙ୍କା। ଆଚ୍ଛା। ମତେ ତ ଇଟା ନୂଆ ଦେଖବାକେ ମିଲୁଛେ। ଦେଖୁନ୍, କେତେ ସୁନ୍ଦର ପିସ୍। ୱାଓ! ସବଟା ଦେଖବେ ତ ଖୁଶ ହେଇଯିବେ, ଯେନ୍ତା ପଡିଛେ। ଦେଖୁନ୍। ଏଟା ବି 7000 ଟଙ୍କା ପଡବା। 7000 ମିଲବା ନି କେଁ? ହଁ। ଆଚ୍ଛା। ଷ୍ଟାଣ୍ଡାର୍ଡ ବର୍ଡର କଲେକ୍ସନ, ୟେଲୋରେ ମେରୁନ୍। ବହୁତ ବଢିଆ ଦିଶୁଛେ। ବହୁତ ସାଇନିଂ ବି ଆସୁଛେ ଏଇ ଶାଢୀଟା। ସାଇନିଂ ଆସୁଛେ ନି କେଁ? ହଁ। ଏଟା ବି 7000 ଟଙ୍କା ପଡବା। 7000 ଟଙ୍କା। କାମ କାଣା ରହୁଛେ ଆପଣମାନେ ପୁରା ଜାନି ପାରୁଛନ୍। ୱାଓ, ସିଙ୍ଗଲ ଧଡ଼ି ସପ୍ଟା କଲେକ୍ସନ। ଦେଖମା, ଇତାର ରେଟଟା କରିଶ୍ମା ବହିନକର୍ ନେ କେନ୍ତା ରହୁଛେ ଆମେ ଜାନମା। ଦେଖୁନ୍। ଏଟା ବି 7000 ଟଙ୍କା ପଡବା। 7000 ଟଙ୍କା। ଏଟା ଦେଖୁନ୍। ଛଅ ବର୍ଡର ବାଲା। ଛଅ ବର୍ଡର କଲେକ୍ସନ। ଦେଖୁନ୍, ଛଅ ବର୍ଡର କଲେକ୍ସନ। ଯେନ୍ତା କଲର ହେଇଛେ, ହେନ୍ତା ଡିଜାଇନ ବି ପଡିଛେ। ଏଟା ବି 7000 ଟଙ୍କା ପଡବା। 7000 ଟଙ୍କା। ବାକି ଆପଣମାନେ ଭୁଲବେ ନାଇଁ, ସମ୍ବଲପୁରୀ ଏକ୍ସପ୍ଲୋରର ଫେସବୁକ୍ ପେଜ୍ ଆକାଉଣ୍ଟକେ ଜରୁର ଫଲୋ କରବେ ଆଉ ଭିଜିଟ ବି କରବେ। ହେନେ ଅଧିକା ଅପଡେଟ୍ ପାଇପାରବେ, ଅଧିକା କଲେକ୍ସନ ପାଇପାରବେ। ପୁରା ଲାଇଟ୍ କଲରରେ ଆସିଛେ। ଏଟା ବି 7000 ଟଙ୍କା ପଡବା। 7000 ଟଙ୍କା ନାଇଁ କେଁ? ହଁ। ଦେଖୁନ୍, କେନ୍ତା କଲର। ପହେଲା କଥା ତ ଇ ମଡେଲଟା ଆପଣମାନେ ଇ ଏନ୍ତା କଲରରେ କାହିଁ ଦେଖି ନାଇଁ ଥିବେ। ସବୁ ନୂଆ କଲର ମାନେ। ମଡେଲ ଦେଖିଥିବେ, ବାକି ଏନ୍ତା କଲର ଦେଖି ନାଇଁ ଥିବେ। ହଁ, ମେରୁନରେ ଲାଇଟ୍ କଲର ମାନେ ଥିସି। ଏଟା ବହୁତ ବଢିଆ କଲରଟେ ଆସିଛେ। ଏଟା ବି 7000 ଟଙ୍କା ପଡବା। ଦାମ ପୁରାପୁରି କନଫର୍ମ ହେଲେ। ଦେଖୁନ୍, ଦେଖୁନ୍ ଭଲସେ, ପୁରା ଭଲସେ ଦେଖବେ, ଜାନି ପାରବେ କେନ୍ତା ରହୁଛେ ଶାଢୀ। କେତେ ଫାଇନ ରହୁଛେ, ପୁରା ବହୁତ ବଢିଆ କାମ ବି ହେଇଛେ। କପଡ଼ା କ୍ୱାଲିଟି ବି ବହୁତ ବଢିଆ ରହୁଛେ। ବଢିଆ ରହୁଛେ। ଏଟା 7000 ଟଙ୍କା ପଡବା। 7000 ଟଙ୍କା। ଆଚ୍ଛା, କଲର ଦେଖୁନ୍, କଲର। ଏଟା ମେହେନ୍ଦି କଲରରେ ତଲେ ସପ୍ଟା ପଡିଛେ ରେଡ୍ କଲର। ସପ୍ଟାଟା ପୁରାପୁରି ଏକ ନମ୍ବର ଲାଗୁଛେ। ଦେଖୁନ୍। 7300 ଟଙ୍କା ପଡବା। 7300। ଆଚ୍ଛା। ତେହେରୁ ଏଟା ଦେଖୁନ୍। ଦେଖୁନ୍। ଏଟା ଗୁଟେ ଷ୍ଟାର ଅଛେ। ୟା ଦେଖୁନ୍। 7500 ପଡବା। 7500। ଠିକ୍। ଆଉ ଇଟା କେନ୍ତା ରହେବା? ତଲେ ଉପରେ ସପ୍ଟା ରହେବା, ଷ୍ଟାର ସପ୍ଟା। ଅରେଞ୍ଜ କଲର। ଆରେ ବାହ, ପୁରା ନୂଆ ଡିଜାଇନରେ ମୁହଁ। ହଁ। ପୁରା ନୂଆ ଷ୍ଟାଇଲରେ କାମ ହେଇଛେ। 7300 ଟଙ୍କା ପଡବା। ଦେଖଲେ, ଦେଖୁନ୍, ଡବଲ ଲେୟାର ସପ୍ଟା, କଲର ତ ପୁରାପୁରି ମସ୍ତ ହେଇଛେ। ଦେଖୁନ୍, ଭାଓଲେଟ କଫି। ଦେଖୁନ୍, କେନ୍ତା ଦିଶୁଛେ। ସପ୍ଟା ମାନେ ପୁରା ବହୁତ ଭଲ୍ ଦିଶୁଛେ। 8300 ଟଙ୍କା ପଡବା। 8300। ଆଚ୍ଛା। ଆର୍ ଦେଖୁନ୍। ଏଟା ବି ନୂଆ କଲରଟେ ଆସିଛେ। ଡୁଏଲ ଟୋନ୍ ସାଇନିଂ। ଦେଖଲେ? ଏଟା ମେହେନ୍ଦି କଲର ହେ। ଏଟା ନିଲିଆ କଲରଟା। 8000 ଟଙ୍କା ପଡବା। 8000 ଟଙ୍କା। ଆଚ୍ଛା। ଏଟା କେତେ ସାଇନିଂ ଆସୁଛେ ଏଇ କଲରଟା। ଦେଖୁନ୍। ଏଟାର ଆଁଚଲ। ଏଟା ବି 8000 ଟଙ୍କା ପଡବା। ମସ୍ତ ଲାଗଲା, ଲେକିନ୍ ରେଟ୍ ବି ପୁରାପୁରି ରିଜନେବଲ ଲଗେଇଛନ୍। ଦେଖୁନ୍, ପୁରା ଭଲସେ ଦେଖମା। ଆରେ ରେ ରେ, ହାତୀ ମୁହୁଁ, ହାତୀ ମୁହୁଁ। ଆଉ ଡବଲ ଲେୟାର ସପ୍ଟା, ଛଅ ଧଡ଼ି। 8000 ଟଙ୍କା ପଡବା। Orange maroon. ଆଚ୍ଛା, ଏ ଦେଖୁନ୍, ଯେତ୍କି ପପୁଲାର କଲେକ୍ସନ ମାନେ ସବୁ ଗୁଟେ ଠାନେ ରହୁଛେ। ହଁ, ଏ ଦେଖୁନ୍। ଏଟା 8000 ଟଙ୍କା ପଡବା। 8000 ଟଙ୍କା। ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ। ଆପଣମାନେ ସମସ୍ତେ ନାନୀ ଘରକୁ, ସରି, ବହିନ ଘରକୁ ଏତେ ଦୂର ଆନି ପହୁଞ୍ଚେଇଛନ୍। ଦେଖୁନ୍ କଲେକ୍ସନ। ଏଟା 8800 ଟଙ୍କା ପଡବା। 8800। ହଁ, ବଡ଼ା କନଫ୍ୟୁଜନ ରହୁଛେ କେନ୍ କଲେକ୍ସନ ନେମୁ ବୋଲି। ଏଟା ମାଛ ସପ୍ଟାରେ ଆସିଛେ। ବାକି ଆପଣମାନେ ବେଶୀ ଦେରି ନାଇଁ କରବେ, ନାଇଁ ହେଲେ ଆଉ କିଏ ଘିନି ନେଇଯିବେ। ତାର ଆଁଚଲଟା କେତେ ବଡ ବଡ ଚକ୍ର ହେଇକରି ଅଛି। ବଡ ବଡ ଚକ୍ର। ଆଏ ଦେଖୁନ୍, ବଡ ବଡ ପତର। 8500 ଟଙ୍କା। 8500। ଆଚ୍ଛା, ତ ଆମର୍ ଭିଡିଓକେ ଏଣ୍ଡ କରବାର ସମୟ ପାଖାପାଖି ହେଲାନ। ଆପଣମାନେ ଜଲଦି ଜଲଦି ପହଞ୍ଚିବେ, ଯୋଗାଯୋଗ କରବେ। ଦେଖୁନ୍ କଲେକ୍ସନ, ଆରେ ବାହ, ଦେଖୁନ୍, ଏକ ନମ୍ବର। ସପ୍ଟା ତିନିଟା ରହୁଛେ। 9300 ଟଙ୍କା ପଡବା। 9300। ଆଚ୍ଛା। ଏଟା ଗୁଟେ ରାମା ଗ୍ରୀନରେ ଅଛି। ଦେଖୁନ୍, କେନ୍ତା ତଲ୍ ଉପର, ତଲ୍ ଉପର, ଜିଗଜାଗ ବାଗିର ସପ୍ଟା ପଡିଛେ। ତାର ଆଁଚଲ। ହଁ। 9500 ଟଙ୍କା। 9500। ଆଚ୍ଛା। ଆରେ ଦେଖୁନ୍, ଇ ଭେରାଇଟି ବିଲକୁଲ ବି ହାତ ଛଡ଼ା ନାଇଁ କରବେ। ଯାହା ଯାହାକେ ଭଲ୍ ଲାଗୁଛେ, ପହେଲା ବୁକ୍ କରବେ। ଇଆଡ଼େ ସିଆଡ଼େ ଦେଖବେ ନାଇଁ, ଚିନ୍ତା ନାଇଁ କରବେ। ଏଟା ତାର ଆଁଚଲ, ଏଟା ବ୍ଲାଉଜ ପିସ୍ ୱାର୍କ ଆସୁଛେ। ନାହେଲେ ଆପଣମାନଙ୍କର ପଚରାଲା ଭିତରେ ଆଉ କିଏ ଘିନି ନେଇଯିବେ। ଦେଖୁନ୍। ଏଟା 9800 ଟଙ୍କା ପଡବା। ଏଟା ଲାଷ୍ଟ କଲେକ୍ସନ ଆମର। ଏଟା ଥମ୍ବନେଲରେ ଦିଆହେଇଥିଲା ନା? ହଁ। ଦେଖୁନ୍, ସେମ୍ ଇ ପ୍ୟାଟର୍ନରେ ମାର୍କେଟରେ ଆପଣମାନଙ୍କୁ ମିଳିଯିବା, ଅରିଜିନାଲ ପାଟ, ଟିସୁ ପାଟ ମିଳିଯିବା ପୁରା ଇ ପ୍ୟାଟର୍ନରେ। ଦେଖୁନ୍, ପୁରା ସୂତାରେ ଆସିଛେ, ସମସ୍ତେ ଆରାମସେ ଘିନି ପାରବେ। ଏଟା କେତେ କାମ ଅଛେ, ସବୁ ଆଡେ ଷ୍ଟାର ସପ୍ଟା ଅଛେ। ଏଟା ମାତ୍ର 12,000 ଟଙ୍କା ପଡବା। 12,000 ଟଙ୍କା। ବାକି ଆପଣମାନେ ଇ ବ୍ୟାନରକେ ଭଲ୍ ଭାବେ ଦେଖିଥଉନ୍। ଇଥି ସବୁ କିଛି ଡିଟେଲ୍ସ ଦିଆ ହେଇଛେ। ଗରମ ତ ଆଜି ବହୁତ ସାରା ହଉଛେ, ଭିଡିଓ ବନାବା ଲାଗି ଫ୍ୟାନ୍ ବି ବନ୍ଦ କରା ହେଇଛେ। ପୁରା ବହିନ ଘରେ ଝାଲେ ଥିପଥିପି ହେଇଗଲେନ। ରହିଲି ସିନେ, ଦାଦାକେ ବିଦା ଦଉନ୍। ନମସ୍କାର।